ପାଏନ୍ ଗୋ। ଏ ମା, ଶୁଣବେ ଗୋ, ନେଇ ଶୁଣବାର୍ ତା। ମା, ନେଇ ଶୁଣବାର୍ ତା। ତାହେଲେ ଡାକ୍ ଦେମି ଗୋ। ଡାକ୍ ଦିବୁ। ସତେ। ସତେ। ହିମା ତୋର ମନ୍ଦିରକେ ଆସି। କିନି? ହଏ ଗୋ। ହଁ। ଆଗୋ ମା, ଡାକୁଛେ ବସି। ଡାକୁଛୁ, ଡାକୁଛୁ। ହରେ ମା ବଲି ଧରୁଛେ ତୋର ନାଁ। ହିମା ଗୋ ମୋର ତାରିଣୀ ମା। ମା ଗୋ। ହରେ ମା ଗୋ ମୋର ତାରିଣୀ ମା। ମା ତୋର ମନ୍ଦିରକେ ଆସି। ଆଗୋ ମା, ଡାକୁଛେ ବସି। ମା ତୋର ମନ୍ଦିରକେ ଆସି ଡାକୁଛେ ବସି। ମା ବଲି ଧରୁଛେ ତୋର ନାଁ। ମା ଗୋ ମୋର ତାରିଣୀ ମା। ମା ଗୋ ମା, ମା ଗୋ ମୋର ତାରିଣୀ ମା। କେ ତତେ ମୁଡ଼ିଆ ମାରି। ମା ଗୋ କନି ଗୁହାରି। ତତେ ମୁଡ଼ିଆ ମାରି କନି ଗୁହାରି। ମା ବଲି ଧରୁଛେ ତୋର ନାଁ। ମା ଗୋ ମୋର ତାରିଣୀ ମା। ମା ଗୋ ମା, ମା ଗୋ ମୋର ତାରିଣୀ ମା। ଆଗୋ ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା। ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା, ମା ତୋର କରୁଣା ହେଲେ, ମାଗୋ ତୁଇ ଦୟା କଲେ, ମା ତୋର କରୁଣା ହେଲେ, ତୁଇ ଦୟା କଲେ, ନାଇଁ ଯାଏ ଆରୁ ଘଟଗାଁ। ମା ଗୋ ମା ତାରିଣୀ ମା, ମା ଗୋ ମା, ମା ଗୋ ମା ତାରିଣୀ ମା। ହଏ ଗୋ ମାମୁଁ। ତମେ କେନେ ସତ୍ୟଟା କେ ଗୋ? କିଏ? ତମେ। ହଁ। ଆମର ଜିଲ୍ଲା ନେ ନୁରଲେ ଖୁଜଲେ ନି ପ। ମା, କେନ୍ ଜିଲ୍ଲା ଗୋ ତମର? ଏ ମା, ଆମର ନୂଆପଡ଼ା ଜିଲ୍ଲା। ମାମୁଁ ଗୋ, ତମେ ମାକେ ଡାକ ବଇଲ ଗୋ। ମାକେ ତ ଡାକନି ଗୋ ପିଲା। ଦେଖ ମା, ନାଇଁ ଶୁନଲେ ଯେ। ନାଇଁ ଶୁନଲେ। ଇହାଦେ କେନ୍ତା କରସି? ଏ ମା, ମାତା ନାଇଁ ଶୁନଲେ ବୋଲି ମନ ଦୁଃଖ ନାଇଁ କର। କାଇଁ ହେଲା ଯେ ଗୋ? ସତରେ ଛି। ହଁ। ବୋଇଲେ ମାତା ସାଙ୍ଗେ କିଏ ରହେସନ୍ ଜାନସନ୍? ନାଇଁ ଗୋ। ବାପା ରହେସନ୍। ହଁ। ହେଲେ ସେଇ ବାପାକେ ଘାଇ ଡାକ। ବାବାକେ ଡାକଲେ ଶୁନବେ ଗୋ? ଶୁନବେ। ଆର୍ ବାବା ନାଇଁ ଶୁନଲେ? ବାବା ନାଇଁ ଶୁନଲେ ନିଜେ ମୁଇଁ ଶୁନମି ଗୋ। ମା, ତମେ ଶୁନଲେ କାଣା କରବ? ତମର ସେଟା। କାଣା ଗୋ? ତମର କାମ ବୁତା ଗୋ ବାକି। କାମ ବୁତା କରବ? ହଁ। ତାହେଲେ ବାବାକେ ଡାକ ଦିମି ଗୋ। ଡାକ ଦିବୁ। ହେ ଭୋଲା ବାବା ବଲି ମୁଇଁ ଓଏ। ଡାକ ଦେଉଛେଁ। ଏ ମା, ଏବେ ଦାତୁନ ପାରୁଛୁ କି ପୁତା? ଆରେ ନଡ଼ିଆ ଧରି କରି ଧାଇଁ ଆସିଛେଁ। ହେ ଶିରେ ଚଢ଼ାମି ବେଲ ପତର। ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ କାଁ ହେଲା ଯେ ଡାକେ ମୋରେ ନାଇଁ ଶୁନୁଛ? ଶୁନବେ, ଶୁନବେ। ହେ ବାବା ଡାକୁଛେ ହର, କରୁଣା ତ କର। ଆରେ କାଏଁ ହେଲା ଯେ ମନେ ଗୋ ରହି ଯାଇଛ? ଭୋଲା ବାବା ବଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଭୋଲା ବାବା ବଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଶିରେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ଶିରେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। କାଏଁ ହେଲା ଯେ ଡାକେ ମୋରେ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମନେ ଗୋ ରହି ଯାଇଛ? ହେ ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରିଓ, ତମେ ଚାରି ଦିଗେ ଭ୍ରମଣ କର। ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ଡାକି ଡାକି ଗଲା ମୋର୍ ଦିନ, ଡାକ ଶୁନ ପାରେ ପଞ୍ଚାନନ। ଡାକି ଡାକି ଗଲା ମୋର୍ ଦିନ, ଡାକ ଶୁନ ପାରେ ପଞ୍ଚାନନ। କାଏଁ ହେଲା ଯେ ଡାକେ ମୋରେ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମନେ ଗୋ ରହି ଯାଇଛ? ଦୁଃଖ ଭଜେ ଯେ ହରି, ସୁଖ ନା ଭଜେ କହି। ଏ ମା, କୁରକୁରି ଖାଇବୁ? କିଏ ଗୋ? ଦୁକାନ ଖୁଲା ଅଛେ, ଦେଖୁଛୁ କି ନି? କୁରକୁରି ଖାଇମି ନାଇଁ କହବାର ମାମୁଁ। ହଁ। ବଇଲେ ତ ମୁଇଁ ଭଗବାନକେ ଏନ୍ତା ଦୁଃଖରେ ଡାକଲେ ନି ହୁଏ ମାମୁଁ। ନେ ହୁଏ। ଭଗବାନକେ ଟିକେ ରଚେ ବି ସୁଖର ବେଲେ ଜଣାବାକେ ପଡସି। ପଡସି ମା। ମାମୁଁ ଗୋ, ହଁ। ତମେ କେତେବେଲେ ଭଗବାନକେ ଆଶ ନାଇଁ ଦେବ। ନାଇଁ ଗୋ। ତମେ ଯେନ୍ ଜିନିଷ ଭଗବାନକେ ଆଶ ଦେବ ଗୋ, ହଁ। ସେ ଜିନିଷଟା ତମେ ଭଗବାନକେ ନାଇଁ ଦେବ ବେଲେ, ତମକେ ଆର୍ ବି ବଡ଼ ବିପଦ ମାଡ଼ି ପାରେ। ପାରେ ପୁତା। ମାମୁଁ, ହଁ। ହେଥିର୍ ଲାଗି ଗୋ ପିଲା, ତମେ ଯେନ୍ ଜିନିଷ ଭଗବାନକେ ଆଶ ଦେବ, ଦେବ। ସେ ଜିନିଷଟା ପରଛା ପରଛା ଭଗବାନକେ ଦେବ ଗୋ। ନାଇଁ, ମୁଇଁ ପରଛା ଦେସି ଗୋ। ଉଧାରି ନେ ଗୋ ଧନ, ପଇସା ଦେଲେ ଖାଇବ ପାନ। ସତେ? ପଇସା ଦେନା ଗୋ ତବ ଚାହୁଁ। ମାମୁଁ ଗୋ, ହଁ। ଭଗବାନକେ ତମେ ଏନ୍ତା ଯେତେ ଡାକଲେ ଭଗବାନ ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍, ନାଇଁ ଶୁନନ୍। ଭଗବାନ ଯଦି ଶୁନବେ ବେଲେ ଭଗବାନକେ କେବଳ ଦୁଇଟା ଜିନିଷ ଦରକାର ଗୋ। ଏ ବୁଆ, କ୍ୟା କ୍ୟା ଜିନିଷ? ଗୋଟେ ହେଲା ମନ, ହଁ। ଆର୍ ଗୋଟେ ହେଲା ଭକ୍ତି। ଭକ୍ତି। ମାମୁଁ, ହଁ। ନିଜର ଆତ୍ମା ଭିତରୁ, ନିଜର ମନ ଭିତରୁ ଭଗବାନର ଲାଗି ଭକ୍ତି ବାହାରବାର ଅଛି ମାମୁଁ। ପିଲା ଗୋ, ଓ! ତମେ ଭଗବାନକେ ଡାକୁଥିବ, ତମର ମନ ଅଲଗା ଆଡ଼େ ଥିଲେ ସେ ଭଗବାନ ଶୁନବେ କେଁ? ନାଇଁ, ଆମର ମନ ଅଲଗା ଥିଲେ ବି ଭଗବାନ ମୋର ଦୋସ୍ତି ଦୁସରା ଗୋ। ମାମୁଁ ଗୋ, ତମର ସାନ୍ଟାକେ ଧର, ଭଗବାନକେ ଟିକେ ରସେ ବସେ ଡାକମା ଗୋ। ଇନେ କାମ ଦେ। ନାଇଁ ଗୋ। ବାବାକେ ସାନ୍ଟା ଥି ଡାକମା ମାମୁଁ। ପିଲା ଗୋ। ଆସ ହେ ଭୋଲା ଶଙ୍କର, ଆସ ହେ ଭୋଲା ଶଙ୍କର, ଡମରୁ ଧର। ଶିରେ ତୁମର ଢାଲି ଦେମି ଗୋରସ ଧାର। ଆସ ହେ ଭୋଲା ଶଙ୍କର, ଆସ ହେ ଭୋଲା ଶଙ୍କର, ଡମରୁ ଧର। ଶିରେ ତୁମ ଢାଲି ଦେମି ଗୋରସ ଧାର। ଶିରେ ତୁମ ଢାଲି ଦେମି ଗୋରସ ଧାର। 108 ବେଲ ପତ୍ର, 108 ଚମ୍ପା। 108 ବେଲ ପତ୍ର, 108 ଚମ୍ପା। ବେକରେ ପିନ୍ଧିଅଛ, ବେକରେ ପିନ୍ଧିଅଛ ସର୍ପର ହାର। ଶିରେ ତୁମ ଢାଲି ଦେମି ଗୋରସ ଧାର। ଶିରେ ତୁମ ଚଢ଼ାଇମି ବେଲ ପତର। ମାମୁଁ ଗୋ, ଯେତେ ଡାକଲେ ଭଗବାନ ଆର୍ ନାଇଁ ଶୁନନ୍ ମାମୁଁ। ତୋର ଘରେ ଅଡ଼ିଆ ନନି ଦିଓଡ଼ା ଚୁନା ରାନ୍ଧି ଖାଇବୁ ବୋଲି ବି ନାଇଁ କହନ୍। ପିଲା ଗୋ, ଇନ ତୁଇ ଗାଏ ଖୋଲି ଖୋଜ ମାମୁଁ। ତାହେଲେ ମୁଇଁ ଘରକେ ଯାଉଛେ, ମୋର୍ ଘର ମେଲା ଅଛେ। ଏ ମା, ଘର ଯିବ? ହଁ, ହଁ। ଘର ଯିବ? ଟାଟା। ଘର ଯାଉଛ ବେଲେ ତୁମକୁ ମଧ୍ୟ ମୁଁ ଟାଟା। ଟାଟା। ମା, କାଇଁ ହେଲା ବୋଲୁଛ ଗୋ? ଏ ମାରାର କେ ଦଶ ଚସ୍ତନ ଏକଡେ ଗେଲ ତ ଇୟାର। ମା ଗୋ, ହଇ ଗୋ ମାମୁଁ, ଆମେ ତେନେ ସମସ୍ତେ ଓଡ଼ିଆ ଅଛୁ ଗୋ। ଓଡ଼ିଆ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଭାରି ବଢ଼ିଆ। ଇ ଆମର ଓଡ଼ିଆ ଭାଷାକେ ଛାଡ଼ି କରି ଏଟା କାଇଁ ଭାଷା ଲଗଉଛ? ଏ ମାଇ, ଭାଷା ବୁଝି ନାଇଁ ପାରଲ? ହଁ, ବୁଝିଲେ ଆର୍ ପଚରାତି ଗୋ। ଏ ମାଇ, ଇଟା ହଉଛେ ପୁତା ଜାପାନୀ ଭାଷା। ହଇ ଗୋ, ହଁ। ତମେ ଜାପାନ ଯାଇଛ? ଯାଇଛ। ହଁ। ଏନେ ଅନେକ ଥରେ ବେଡ଼ି ହେନେ ଆନା ଜାନା ହେତେ ହେତେ ମୋକେ କାମ ମିଲିଥିଲା। ମା ଗୋ, ଯେ କାଇଁ ହେଲା ମତେ ଏଇଥି ଲାଗଲା ବୋଇଲେ ପଜାଡୁ ଡାକୁଛ? ଏ ମା, ଲଗ ବନେ କଲ, ସବ୍ ଠିକ କଲ ଯେ। ହଁ। ଇ ରାତ ବେଲା କେନ୍ ବୁଲୁଛ? ହଇ ଗୋ, ହଁ। ତମେ ଦେଖି ନି ପାରବା। ଦେଖିନି ବୋଲି ପଚରୁଛେ ପୁତା। ମାମୁଁ ଗୋ, ମୁଇଁ ତ ମାର ମନ୍ଦିର କେ ଆସିଥିନି ଗୋ। ଏ ମାଇ, ରାତ ବେଲା କେଁ କରିବେ? ଏ ମାମୁଁ, ପୂଜା କରି ଆସିଥିନି ସକାଲେ ଗୋ, ବେଶୀ ଭିଡ ଥିଲା ତ ମନ୍ଦିର, ଟିକେ ଲେଟ୍ ହେଇଗଲା ଗୋ। ଓ ଯେ। ପୂଜା କରତେ କରତେ ଟାଇମ ହେଇଗଲା ଗୋ। ଯେ ଏଥିର୍ ଲାଗି ଲେଟ୍ ହେଇଗଲା। ହଁ, ହଁ। ଯେ ମନ୍ଦିରେ ଥିଲ। ହଇ ଗୋ। ଇ ଭଗବାନ ଶୁନଲେ? ନାଇଁ ଶୁନଲେ ଗୋ। ବର ଦେଲେ? କିଛି ନାଇଁ ଦି ମାମୁଁ, ହଜାର ହଜାର ଭକ୍ତ ମାନେ ଆଏସନ୍, କାହାର ଡାକକେ ଶୁନବେ? ତ ତମେ ଫେଲ ହେଇଗଲ ବୋଲ। ହଇ ଗୋ। ଯେ ଛାଣ। କହ। ଯେ ହେଟା ଭଗବାନ ତ ନାଇଁ ଶୁନଲେ, ଛାଣ। ହଁ। ଯେ ବାକି କଥା ଛାଣ। ହଇ। ହେ ତମର ନାଁ, ଗାଁ, ପରିଚୟ ପତ୍ର ଟିକେ କହି କରିଛ। ଇ ମୋର୍ ନାଁ ଗାଁ କାଣା ପାସ ଗୋ? ନାଇଁ ଗୋ, ଏ ଲିଅର ମା। ହଁ, ହଁ। ମୁଇଁ ପେମି କେ। କେ ପାଇବା? ନାଁ ଗାଁ ନାଇଁ କହେଲେ ଲୋକେ ତମକେ ବିନା ମିଠା ବଲବେ। ସତେ ଗୋ? ମାମୁଁ ଗୋ, କଥାରେ କାଇଁ ବୋଲି ଅଛେ? ପ୍ରଥମେ ଗୁରୁ ଦ୍ୱିତୀୟରେ ବେଦ, ବିନ ପଇସେ ବଜାର ଯିବ, ଆର୍ ପରଲା ପରଲା ମାଡ଼ ଖାଇବ। ଯାର ଖାଇବ ମାମୁଁ, ତାର ଗାଇବ ଗୋ, ଯାର ନାଇଁ ଖାଇବ, ତାର ନାଁ ଗାଁ ବି ନି ପକାବ। ନାଇଁ ପୁତା। ହାୟ ରେ 18। ଦେଖ, ଏ ଲିଓ। ଇହାଦେ 2026 ହେଲା ନା, ଆର୍ 2018। ମତେ 18 ଚାଲୁଛେ ରେ ଗାଁର ସାମେ ପର ବୁଠି ନା ତ। ଏ ମା, ଏବେ ତ ହେଇଥିଲା ଆର୍ ଚାଲୁ ହେଲା ନା। ଏଇ ମାସର 1 ତାରିଖ ଲାଗଲା। ତୋର ଜ୍ଞାନ ଗୋଚର ହଜି ଗଲା ନା ଗୋ, ତୁଇ ସୋର ରଖି ନାଇଁ ପାରବା। ଆମଟାକେ ନାଇଁ ପାରି ହେ ପୁତା। ହାୟ ରେ 18। ଏ ହେ 18, କହିଦଉଛ ଗୁରୁରୁ ତାର। ଫକୀର ଯେ ଗୁରୁ ମୋର ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ପଡ଼ିଆର। ଫକୀର ଯେ ଗୁରୁ ମୋର ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ପଡ଼ିଆର। ଏ ହେ 18। ହାୟ ରେ 18, କହିଦଉଛେ ଗୁରୁରୁ ତାର। ଫକୀର ଯେ ଗୁରୁ ମୋର ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ପଡ଼ିଆର। ଫକୀର ଯେ ଗୁରୁ ମୋର ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ପଡ଼ିଆର। କାଇଁ ବୋଲୁଛି? ଏ ଶିବ ପୂଜା ପାଗଲା ଲଡୁ। ହଁ, ହଁ, ହଁ। ଏ ଶିବ ପୂଜା ପାଗଲା ଲଡୁ। ହଇ ଗୋ। ଏ କେଇ କରି ମନ୍ଦିରଟି ପଡୁ। ସତେ କେ? ଏ ଭାଞ୍ଜି ଚିଙ୍ଗରି ଭାଜି। ହଇ ତ। ଏ ମନେ କରି ବାନ୍ଧିଥିବୁ ପାଣି ନନୀ। ହଁ। ଏ ମନେ କରି ବାନ୍ଧିଥିବୁ ପାଣି ନନୀ। ହଇ ଗୋ। ଝିଝିରେ ତାତି ଗଲ ଖପ ଖପ ତୋର ହଟ। ତତେ ଲାଜ ନି, ମେ ପର ଖେଡୁ ନେ ତ। ଏ ମା, ଖେଡୁ ନେ ବଲବୁ। କାଇଁ ହେଲା ଯେ? ବୋଇଲେ ଗୋଟେ କଥା ହେସି ପୁତା। ହଁ। ମୋଟା ଦେଖ କେ ଡରନା ନେଇ, ହଁ। ଆରୁ ପତଲା ଦେଖ କେ ଲଡ଼ନା ନେଇ। ତୋର ଏନ୍ତି ଗାଡ଼ି ହେତା ବେଲେ ତ ଗୋ ମା। ହି ଫକୀର ଯେ ଗୁରୁ ମୋର। ଆମର ଯେନ୍ କି ଲଲିତ ସାହୁ, ସେ ଆଜ୍ଞା ମତେ ଦୁଇ ଜଣକେ 200 ଟଙ୍କା ଦେଇଛନ୍ତି, ହରି ବୋଲ। ଆମର କର୍ତ୍ତା ଆଜ୍ଞା, ସେ ଆଜ୍ଞା ମତେ ଦୁଇ ଜଣକେ 200 ଟଙ୍କା ଦେଇଛନ୍ତି, ହରି ବୋଲ। ହାଲ। ଆଜିକା ଶୁଭ ରଜନୀରେ ମଞ୍ଚ ଆସୀନ ହୋଇଥିବା ମହାନ ପୌରାଣିକ ଦଣ୍ଡନୃତ୍ୟ ରାଧା କୃଷ୍ଣ ପ୍ରଥମ ଭେଟ ଉକ୍ତ ନାଟକରେ ମନମୁଗ୍ଧ ହେଇକରି କଳାର ସମ୍ମାନ ରକ୍ଷା କରି ଯେନ୍କି ଆମର ପ୍ରିୟାଂଶୁ ବାଲକ ତାକର ଭାତ ପକାନି କି 101 ଯେନ୍ଟା ବି ହେ, ପ୍ରିୟାଂଶୁ ବାଲକ ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ମା ବାଗ୍ବାଦେବୀ ବୀଣାପାଣି ତାଙ୍କୁ ସରସ୍ୱତୀ ମା ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ମା ଶକ୍ତିମୟୀ ଭଗବତୀ ତାକୁ ସଦା ସର୍ବଦା ଶକ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ବୋଲ ଗ୍ରାମର ମଙ୍ଗଳ ଏକବାର ହରି ବୋଲ। ଆଗନ୍ତୁରାଜ ବହୁରାଜ ଲକ୍ଷ୍ମୀ ଶିବ ପାର୍ଷ ସକଳାର ସିଦ୍ଧି ଆର୍ବାଚରଣ ଦୁଷ୍ଟ ବିନାଶ ହେତୁ ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। बोलो जय जगन्नाथ स्वामी की जय। बोलो भारत माता की जय। ଆର୍ ଫକୀର ଯେ ଗୁରୁ ମୋର ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ହେଲା ନା ଗାର୍ ସ୍ୱାମୀ ତ? ଥରଥରି ଯାଉଛେ ମେ ପରଲେ ଲା। ଥରଥରି ହେଟା ମୁଇଁ ତରେ ତରେ ରିସ୍ମି ହେସି। ମତେ ଅଏନ୍ ନି ଲାଗେ ହେନ୍ତିଟା। ଆରେ ରିସ୍ମି ହେଇଛେ ବେଲେ ହେଟା ମୁଇଁ ଥରଥରି ଯାସି ନା। ହଇ ଗୋ ମାମୁଁ, ହଁ। ତମକେ ମାମୁଁ ବୋଲି କରି ଇଜ୍ଜତ ଦଉଛେ, ତମକେ ଅଏନ୍ ନି ଲାଗବାର୍? ଏ ମା, ମୁଇଁ ବି ତ ତୋକେ ଭାଞ୍ଜି ବଲି ମାନ୍ୟତା ଦଉଛେ। ଆର୍ କେନ୍ସେ ମତେ ତରା ତରା ନଉଛ? ହେଟା ମୁଇଁ ହଉଛେ କେ? କେ ସେ? ହେଟା କହେନି ପରେ ଗୋ, ଥରେ ଥରେ ରିସ୍ମି ହେଇଯାସି ମୁଇଁ। ରିସ୍ମି ହଉଛେ, ମେ ପର ବିନ୍ ଶକ୍ତିଆ। ଏ ମା, ବିନ୍ ଶକ୍ତିଆ ଲୋକ୍ ଇ କାମ କରବା କେ? ମାମୁଁ ଗୋ। ଯାହାର ଦେହେ ଶକ୍ତି, ବଲ, ଧୈର୍ଯ୍ୟ ଥିବା, ସେଇ ସେ କାମ କରସି। ହେନ୍ତା କି? ହଁ। ମାମୁଁ ଗୋ, ପିଲା ଗୋ, ହଁ। ମୋର୍ ଗୁରୁ ହଉଛନ୍ ଫକୀର ନାୟକ, ଚିନ୍ଦାଗୁଡ଼ା ତାକର ବାସସ୍ଥାନ ମାମୁଁ, ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର ଗୋ। ଏଟା ଗଲା ତମର ଗୁରୁ। ହଁ, ହଁ। ବୋଲେ ଇହାଦେ ତମ ନିଜରଟା ହେଇଯିବା। ମୋରଟା ବି ଶୁନବ। ହଏ। ସତେ ଗୋ। ହେଟା କା 17 ଗୋ, 18 ଗୋ, 20 ଗୋ, 20। ହରେ କହି ଦେମି ନାଁଟା ମୋର। ମୋର୍ ମାମୁଁ ଗୋ, ଶୁନ ଏଥର। ଆରେ ଗୁଟେ ଗୁଟେ କେତେ ପଚାର, ମୋର୍ ମାମୁଁ ଗୋ, ହରେ ନାଁଟା ମୋର। କହି ଦେମି ନାଁଟା ମୋର, ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ନାଁଟା ମୋର। ଶନି ବଲି କରି ନାମ ମହର, ଚିନ୍ଦାଗୁଡ଼ା ମାମୁଁ ମହରି ଘର। ଶନି ବଲି କରି ନାମ ମହର, ଚିନ୍ଦାଗୁଡ଼ା ମାମୁଁ ମହରି ଘର। ଥାନା ଅଟେ ଖଡ଼ିଆର, ମାମୁଁ ଗୋ, ଶୁନ ଏଥର। କହି ଦେମି ନାଁଟା ମୋର, ମାମୁଁ ଗୋ, ଶୁନ ଏଥର। ମାମୁଁ ଗୋ। କେନ୍ ଲାଜ? ପିଲା ଗୋ। ହଁ। ମୋର୍ ନାଁ ଗାଁ ତ ହେଲା ଗୋ। ହେଲା ପୁତା। ଇହାଦେ? ଇହାଦେ ସବୁ ହେଲା ବୋଲେ ଇହାଦେ ତମର ଚାଲି ଚଲନ। ଚାଲି ଚଲନ ଶୁନବ? ହଏ, ହେଲା ଗଲା। ହେନ୍ତା ହେଲେ ତମର ଏ ସାନ୍ଟାକେ ଧର ତ। ଇନେ କାମ ଦେ। ନାଇଁ ଗୋ। ଓ, ବୋଲେ ତମକେ ଛୋଟ ସାନଟା ଦରକାର। ତୋର ଇ ବଡ଼ଟା ତ ଧକ୍ ଧକେଇ ଦଉଛେ ଗୋ। ଇଞ୍ଜିନ ବଡ଼ ଅଛି ଆର୍ ନାଇଁ ଧକ୍ ଧକାବା। ମୁଇଁ ବଲି କରି ଅଛେ ମାମୁଁ। ହଁ। ଦୁସରା ଲୋକ୍ ହେଲେ ସାଁସ୍ ଛିଡ଼ି କରି ମରି ଯାତା। ମାମୁଁ ଗୋ। ହେଥିଲାଗି ଠାଟ ବାଟ ବାଲି ଗୋଟେ ରଖିଛୁ ଆମେ। ହେନ୍ତା କେଁ? ପିଲା ଗୋ। ନେଲେ ପୁଷ୍ପାଞ୍ଜଳି ନି ଆନତୁ। ମାମୁଁ, ଏ ମାମୁଁ। ହଏ ଗୋ ଧୀର ଧୀର ବାଇରୀ ନନୀ। ଆସ ଇ ଚାଲି ଆର୍ ଧୀର ଧୀର ବାଇରୀ ନନୀ। ଏ ମା, ଖୁବ୍ ଧୀରେ ବି ନାଇଁ ଚାଲବୁ। କେନ୍ତା ହେଲା ଯେ? ହଏ ଗୋ ଧୀର ଧୀର ବାଇରୀ ନନୀ, ଆସ ଇ ଚାଲି ଧୀର ଧୀର ବାଇରୀ ନନୀ। ହେ ମା ଧୀର ଧୀର ବାଇରୀ ନନୀ, ଆସ ଇ ଚାଲି ଧୀର ଧୀର ବାଇରୀ ନନୀ। ଛାତି ନେ ମୋର୍ ଗଜ ମୁକୁତା, ଖୁସା ନେ ମୋର୍ ଲବଙ୍ଗ ଲତା। ଛାତି ନେ ମୋର୍ ଗଜ ମୁକୁତା, ଖୁସା ନେ ମୋର୍ ଲବଙ୍ଗ ଲତା। କୁଚି ବାଲେ ଲମ୍ଭା ବେନି, ଆସ ଇ ଚାଲି ଧୀର ଧୀର ବାଇରୀ ନନୀ। ହଏ ଗୋ ଧୀର ଧୀର ବାଇରୀ ନନୀ, ଆସ ଇ ଚାଲି ଧୀର ଧୀର ବାଇରୀ ନନୀ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଏକେ ଦିନ ବନ୍ଧୁ ରସିଆ, ରଖ ବେଣୁ ପାଣି ଧୀର ଧୀର ବାଇରୀ ନନୀ। ହଏ ଗୋ ଧୀର ଧୀର ବାଇରୀ ନନୀ, ଆସ ଇ ଚାଲି ଧୀର ଧୀର ବାଇରୀ ନନୀ। ଭଲ୍ ଲାଗ୍ସି ପୁତେ, ତୋର କିଛି କେ ଭଲ୍ ନି ଲାଗେ, ହେ ତୋର ଥୁତମା କେ ମକେ ଭଲ୍ ଲାଗ୍ସି। ହେନ୍ତା କେଁ? ହେତି ବେଲେ କାଁ ଯେ ଏବେ ଦୁଇ ଥର ତିନି ଥର କାଠି କରୁଛୁ କି? କାଟି ଦେମି ଏତ୍କି ଆର୍ ତୋତେ ଧରେଇ ଦେଇଥିମି ରେ, ତାବିଜ୍ ବନେଇ କରି ଓହ୍ଲେଇ ହେଇଥିବୁ। ହଏ, ମୁଇଁ ତ ହେଟା ଚାହୁଁଛେ ରେ ବେଡ଼ି। ମାମୁଁ ଗୋ। ପିଲା, ତୋର ସାନ୍ଟା ବେଶୀ ଗୁନ୍ଦଲଉଛେ ଗୋ। ଏ ମାଇ ପରେ ଗୁନ୍ଦଲୋ ଆର୍ ସେ ପରେ ହୁନ୍ଦଲୋ ଗୋ। ହେନ୍ତା କେଁ? ତାହେଲେ ତମର ହେ ହୁନ୍ଦଲୋ କେ ଧର ଗୋ। ଇନେ ଗୁନ୍ଦଲୋ ନେ କାନ୍ଦି। ନାଇଁ ଗୋ ମା, ଏଇଟା ଫସ୍ ଫସ୍ କରୁଛେ। ଓଏ ରେ ବେଡ଼ି, ଆଗେ ଫଲ୍ସ ନାଇଁ କରବୁ ବେଲେ ଘର ସ୍ଲାବ କେନ୍ତା କରିଦେବୁ? ମାମୁଁ ଗୋ। ତମର ହେଥିର୍ ଲାଗି ଫଲ୍ସ କରସି। ଆଜକାଲ ଆର୍ କେନେ ଫଲ୍ସ କରୁଛେ ଗୋ? ସବୁ ଲୋକ୍ ତ ପ୍ଲାଏ ସିଷ୍ଟମ କରିଦେଲେ ଗୋ। ହଏ, ହଏ। ତମର ଏ ବଡ଼ଟାକେ ଧର। ହେ ସିଟି ମାଇଲେ ମୁଇଁ ଆଏସି ଚାଲି। ଆମର ତ ଆପନେ ଗୋ। କିଏ? ତୋର ତ ଆପନା କିଏ? ଏଇଟା ଦେଖୁଛ, ଇଆଡ଼େ ଆସ। ଦେଖି ଦଉଛେଁ ଗୋ। ମାମୁଁ ଗୋ। ଇ ଶାଲ୍ ଉଢୁ ଇଟା ଗୋ। ଆଏଲା ଯେ, ଆଏଲା ଯେ। I love you ଗୋ। I love you. ଭଲ୍ କରି କହ, I love you ବୋଲ। I love you. ତମକେ ଭଲ୍ ପାଏସି। ତମକୁ ଭଲ୍ ପାଏସି। ତମକେ ବିହା ହେମି ବୋଲ। ତମକୁ ବିହା ହେମି। ତମର ସାଙ୍ଗେ ଘର ସଂସାର କରମି ବୋଲ। ତମର ସାଙ୍ଗେ ଘର ସଂସାର କରମି। ମୁଇଁ ବି ତମକେ ଭଲ୍ ପାଏସି ଗୋ। ବୋଇଲେ ସେଟା ତମର ହିରୋ? ହଏ ଗୋ। ଇ ତମର ହିରୋର ଇ ଉପରର ଦାଁତ ମାନେ ନାଇଁ ନ ଯେ ଗୋ। ମା, ହେଟା ଖଟମଛୁଆ ପେଲା ଗୋ। ରେ ବେଡ଼ି, ହେ ତୁତମା କେ ଖଟମଛୁଆ କେ ଯିବା ଯେ ଖଟମଛୁଆ ପେଲା। ମା, ହେଟା ଘର ଧୋଉଥିଲା ବେଲେ ମାମୁଁ, ସରଫ ପାଏନ୍ ଥି ସରଲି ଗଲେ ଗୋ, ଯେ ଖଟେ ଖାଚକି ହେଲା କେ ହେଟା ଖଟମଛୁଆ ପେଲେ। ହେଥିର୍ ଗୁନେ ଉପରର ଦାଁତ ଦୁଇଟା ହେଟା ଝଡ଼ି ଯାଇଛେ। ବୋଇଲେ ତୋର ହିରୋର ଦରମା କେତେ କେ ଗୋ? ଆମର ହିରୋର ଦରମା 3000 ହେଲା ନା ଇହାଦେ। 3500 ହେଇଗଲା ନା? 3500। ବୋଇଲେ ବୁଢ଼ାର ଖାଟ୍ କେ ଦରକାର ନି, ତାର ଜୀବି, ତାର ପଇସା। ତାର ଭତ୍ତା ପଇସା କେ ଦରକାର ଗୋ ବୁଢ଼ାର। ସେ ଯେଟା ଥିଲେ ବି ଚଲବା। ହଏ ଗୋ। ଆର୍ ଗୋଟେ କାଣା ବୋଲୁଥିଲେ କି ଗୋ? ବୁଢ଼ା ହେଲେ କାଁ କରବ ମାମୁଁ, ଧନ ସମ୍ପତ୍ତି ତ ଅଛେ ଗୋ। ଓ, ସମ୍ପତ୍ତି କେ ଦେଖି କରି ଯାଉଛୁ? ହଁ, ହଁ। ବୋଇଲେ ଇଟା ତମର ହିରୋ? ହଏ ଗୋ। ଆର୍ ସେ ମଝିଟା କେ କେଁ ବୋଲସୁ? ଏ ମଝିଟା ଆମର ଦିଅର ହେ ଗୋ। ଦିଅର ହେ, ଦିଅର। ଆର୍ ତେନକେ ଯେନ୍ ଆଜ୍ଞା ଅଛନ୍ ଯେ? ଆରେ ଦେଢ଼ ଶଶୁର, ଦେଢ଼ ହାତ ଛାଣି କରି ଅଛନ୍। ଆରେ ଇ আগরଟା ମାନେ? ଇଟା ନାତି ମାନେ ହେ। ହୋ, ନାତି। ଇଟା ସବୁ ତମର? ଇଟା ଆମର ପରିବାର ବସେଇଛନ୍ ଏଇ ତରାତି। ମାମୁଁ ଗୋ। ହେ ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁଲୁସା ତୋର ଚାହନେ ବାଲି, ଲୁସ୍କୁଲୁସା ତୋର ଚାହନେ ବାଲି। ହେ ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁଲୁସା ତୋର ଚାହନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର ଗନିହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର ଗନିହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, ଏ କଥା କହେସି ମୁଇଁ ଖୁଲା ଖୁଲି, ଲୁସ୍କୁଲୁସା ତୋର ଚାହନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁଲୁସା ତୋର ଚାହନେ ବାଲି। କାଏଁ ବୋଲୁଛେ? ହଁ ତ। ହଏ ଗୋ। ସତେ କେଁ? ହଁ ତ। କିଏ ଗୋ? ବନେ କଥା ମୁଇଁ କହେସି। ବନେ କଥା ମୁଇଁ କହେସି। ହେନ୍ତା ନି ସେ ମାମୁଁ, ଧଙ୍ଗରା ବର ଯେ ଭୁକେ ମର, ଆର୍ ଇ ବୁଢ଼ା ବର ଯେ ୟେସ୍ କର। ଧଙ୍ଗରା ବର ଭୁକେ ମର ନି ରେ ବେଡ଼ି, ବୁଢ଼ା ବର ଭୁକେ ମର ବଲ। ହେ ଇଛନ୍ ଚାର୍ କୋସ୍ କେ କୋସେ କରି କରି ପୋଷବା କେ। ଇଛନ୍ ତୁଇ ଇହାଦେ କେନ୍ ଗାନୁ? ପାଟନାଗଡ଼ କେ ସାଇକଲ ତି ନେ ବଲ ନେବା। ମା, ହେ ବୁଢ଼ା ଚଲେଇ ନି ପାରଲେ କାଏଁ କରବୁ ମାମୁଁ? ହଁ। ମୁଇଁ ତ ଚଲାମି, ବୁଢ଼ା ଖାଲି ହିଣ୍ଡିଲ ତେ ଧରିଥିବେ ଗୋ। ଓ, ବୁଢ଼ା ହିଣ୍ଡିଲ ଧରବେ, ତମେ ଏନ୍ତି ପାଡେଲ ମାରବ। ହଁ। ଠିକ୍ ଅଛେ, ଠିକ୍ ଅଛେ। ବୋଲେ ତମର ଦିଅରକେ କହେତ ବେଲେ ଭଲା ତା ବୋଲତେ। ନାଇଁ ମାମୁଁ, ହେ ଧଙ୍ଗରାଟା କେନ୍ତା କରବେ ଜାନସ? କେନ୍ତା? ତାକର ଖର୍ଚ୍ଚା ବାହାର କରବା ଲାଗି 2 ଦିନ କାମ ଯିବେ ଗୋ, ହଁ। 3 ଦିନେ ଶୁଇଦେବେ। ଲମ୍ବା କଲି ଗୋ ରସିଆ, ପକେଟ ଖାଲି। ଖିଲାମି ପିଲାମି ବୋଲି କେବେ ପିଲାବୁ? ଡାବୁଲେ ଡୁଲେ ଡୁରେ, ଡାବୁଲେ ଡୁଲେ ଡୁ। ଡୁଲେ ଡୁଲେ ବଲବୁ। ମାମୁଁ, ହେ ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍‌ଲୁସା ତୋର ଚାହନେ ବାଲି, ଲୁସ୍‌ଲୁସା ତୋର ଚାହନେ ବାଲି। ହେ ଦିଲ୍ ଚିନି ମନ୍ ଚିନି, ଦିଲ୍ ଚିନି ମନ୍ ଚିନି, ହେ ତେକେ ଭଲ ପାଏବା, ହେ ତୋର୍ ବଲି କେ କହେବା, ଜୀବନ ମନ ହେନେ ଯିବା, ହାୟ ରବା, ହାୟ ରବା, ହାୟ ରବା। ତୋର୍ ବାଉରି ପାଗଲି, ହେ ତୋର୍ ଫୁଲେଇ, ଇ ତୋର୍ ଗେହ୍ଲେଇ, ହେ ତେକେ ଭଲ ପାଏବା, ହେ ତୋର୍ ବଲି କେ କହେବା, ଜୀବନ ମନ ହେନେ ଯିବା, ହାୟ ରବା, ହାୟ ରବା, ହାୟ ରବା। ଶ୍ରାବଣ ଝରିଆ, ଶ୍ରାବଣ ଝରିଆ, ମୁଇଁ ହେଲେ ତୋର୍ କନିଆ ହରି, ତୁଇ ମୋର୍ ଘରିଆ। ଶ୍ରାବଣ ଝରିଆ, ଶ୍ରାବଣ ଝରିଆ, ମୁଇଁ ହେଲେ ତୋର୍ କନିଆ ହରି, ତୁଇ ମୋର୍ ଘରିଆ। ଦିଲ୍ ଦେସି ମୁଇଁ ଖୁଲା ଖୁଲି, ଦେସି ମୁଇଁ ଖୁଲା ଖୁଲି, ଲୁସ୍‌ଲୁସା ତୋର୍ ଚାହନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍‌ଲୁସା ତୋର୍ ଚାହନେ ବାଲି, ଲୁସ୍‌ଲୁସା ତୋର୍ ଚାହନେ ବାଲି। ହଁ, ହଁ। ସତେ ଗୋ। ହଏ ଗୋ। ଏ ମାମୁଁ ଜାନୁଥିଲି ସେ କାମ ହେବା ବୋଲି। ଏ ଧୂପ ଖଣେ ଦେଲେ କଣ ରୁଚି? ହଁ, ହଁ, ହଁ। ଏ କେ ଡୁକ୍ ଡୁକ୍ ଦେଖୁଛି। ଯା ରେ। ଏ ପିଲାର ମନେ ଲାଗବା ତତେ। ଠିକ୍ ଗୋ। ଏ ସି ସିଲାଟି ସିଲାଟି। ଏ ଗରି ଖେଲା ଲାଟି। ଏ ପଢ଼ି ଯେ କଲେ ହୋ। ହଁ। ଚାଲ କେ ଦେସି ଜାତି ସେ। ତତେ ଲାଜନି? ଏ ମା, ଗାଡ଼ୁଆ ନି ବଲବୁ। ମତେ ହେନ୍ତା ନାଇଁ କରବ ମାମୁଁ, ଆମର ବୁଢ଼ା ଦେଖୁଛନ୍, ହିସଲାସନ୍ ମତେ। ହଁ, ହଁ। ହେ 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଝାଲ ମାଲ ମାଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, ବିବି, ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟୋକା? 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଝାଲ ମାଲ ମାଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, ବିବି, ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍, କିଏ ହେବ ମୋର୍ ଚିଡ଼ିଆ ଟୋକା? ଗାନ ମଜା ଖୋଲି ଚାଲିଗଲେ ମତେ କେନ୍ତା କରସନ୍ ଜାନସ? ହେ କିଏ କହେ ହେଲୋ ହାଏ, କିଏ କହେ ବାଏ ବାଏ, କିଏ ମାଗେ ପତା ଠିକାନା। ଯବାନୀ ମୋର୍ ନିଶା ଭରା, ସହଜେ ନାଇଁ ଦିଏ ଧରା, ମୋର୍ ପଛେ କେତେ ଦିବାନା। କିଏ କହେ ହେଲୋ ହାଏ, କିଏ କହେ ବାଏ ବାଏ, କିଏ ମାଗେ ପତା ଠିକାନା। ଯବାନୀ ମୋର୍ ନିଶା ଭରା, ସହଜେ ନାଇଁ ଦିଏ ଧରା, ମୋର୍ ପଛେ କେତେ ଦିବାନା। ସୁନ୍ଦରୀ ଲେତି ମୁଇଁ ବିଜଲି ବତୀ, ସୁନ୍ଦରୀ ଲେତି ମୁଇଁ ବିଜଲି ବତୀ, ଝଲମଲ ମୋର୍ କାନର୍ ଝୁମକା। ମୁଇଁ ତ ଲାଲ ପାନ ବିବି, ବିବି, ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍, କିଏ ହେବ ମୋର୍ ଚିଡ଼ିଆ ଟୋକା? ମାମୁଁ ଗୋ! ଛାଡ଼ି ଦେ ମାମୁଁ, ବାକି କଥା ମାଲପଡ଼ା ଗେଲେ ଯୁଗି ରଥା। ରଥା। ହେଲେ ତୁମେ ମୋର୍ ଭାବିକେ ଦେଖିଛ କେ ବଲସି? ଏ ମାମୁଁ, ଇ କେନେ ତୋର ଚାବିକେ ଦେଖି ଯାତି। ଏଜ୍ ଘର ତକ୍ ବିସର୍ଜନ ନୁ ମୋର୍ ଚାବି ହଜଲା ଯେ ମୋର୍ କେନ୍ତା ହେଇ। ହେନ୍ତା କେ? ହଁ। ମାମୁଁ ଗୋ, ହଁ। ତାହେଲେ ମୋର୍ ଭାବିକେ ଡାକିଦେମି କେ? ଡାକି ଦେ। ଶୁନବେ ତ? ଶୁଣବେ, ଶୁଣବେ, ଶୁଣବେ। ହଇ ଗୋ ମାମୁଁ, ଢୁଲିଆ ପିଲା ହେଇଗଲେ ଇ ବହୁ ମୋର କେନ୍ ଆଡ଼େ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ପପହନୁ ଗଲା ମାମୁଁ ହେଲା ନ ବେଲା, ପପହନୁ ଗଲା ମାମୁଁ ହେଲା ନ ବେଲା, ହଇ ଗୋ ହେଲା ନ ବେଲା, ହଇ ଗୋ ହେଲା ନ ବେଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ହଁ। ଛେନାଗୁଡ଼ାର ମୁଇଁ ଗୋ। ଛେନାଗୁଡ଼ାର ମୁଇଁ ଗୋ। ହେ କଥା ଛାନି ଆର୍ କହବ ଗୋ। ତମର ମଝା ପଟେ ମାରି ଦେମି ଯେ ଛେରି ପକାବ, ଏନ୍ତି ଖୁସଲି ଯିବା ନାଇଁ ଲଗନ। ହେ ପର୍ଦ ପଟା କୁରଲୁ ପଟା ତୋର ଫୁଲାଲିଆ ପନ୍ତେ ଗଠା କେନ୍ତି ଗଠାମି। ପର୍ଦ ପଟା କୁରଲୁ ପଟା ତୋର ଫୁଲାଲିଆ ପନ୍ତେ ଗଠା କେନ୍ତି ଗଠାମି। ଆର୍ ତୋର ହେନ୍ତି ଢୁଲିଆ ମାମୁଁ, ମୁଇଁ ଖାକେ ଚକାମି। ଏ ମାମୁଁ, ଫେର୍ ଚେପେ ହେବାଟା ହେତି। ହେତେ ହେଲା କଥା ଦା। ମଗରକେ ତମର ଖାକ୍ ତଲେ ଯେନେ ସେନେ ନି ମାରୁଛେ। ଏ ଖାକ୍ ତଲେ ଯେନେ ସେନେ ନି ମାରୁଛେ। ହଁ। ଏ ସେନକେ ଦେଖି କରି ଟିକେ ମକେ ବାତି ବାତି। ହେନ୍ତା କେ? ନେଲେ ମୁଇଁ ଚେପେ ହେତି। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନ୍ ଆଡ଼େ ଗଲା। ଖାତାରେ ନାଇଁ ପାଏଲି, ଖୁଜି ଖୁଜି ପରା ପରା ଶୁଖିଗଲାନ ଚେହେରା। ବୃନ୍ଦାବନକେ ମୁଇଁ ଗନି, ଖାତାରେ ନାଇଁ ପାଏଲି, ଖୁଜି ଖୁଜି ପରା ପରା ଶୁଖିଗଲାନ ଚେହେରା। ଗୀତେ କହେ ସନାତନ ରସିଆ ପିଲା, ଗୀତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ସେ ଗୋ ରସିଆ ପିଲା। ହଏ ଗୋ ମାମୁଁ ଢୁଲିଆ ପିଲା, ଢୁଲେଇ ବହୁ ମୋର୍ କେନାରେ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଢୁଲେଇ ବହୁ ମୋର୍ କେନାରେ ଗଲା। ମାମୁଁ ଗୋ, ତମେ ଯଦି ଡାକଲେ ଆର୍ ମୋର୍ ବହୁ ନାଇଁ ଶୁନନ୍ ମାମୁଁ, ତାହେଲେ ମୁଇଁ ଘରକେ ଯାଉଛେ, ମୋର୍ ବହୁ ଆସୁଥିବେ ନ ଗୋ। ହଁ, ହଁ, ମୋର୍ ବହୁକେ ଦେଖିଲେ କହିଦେବ, ତମ ନନୀ ଡାକୁଛନ୍, ଯେନ୍ତା କରି ପାରେ ଅଦେ ଭେଟ କହବ। ହଁ ଗୋ। ଇ ଫେରି ଆସେ ରେ ମୋ ନୂଆ ବହୁଟା ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଚ୍ଛା, ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗ ଭୁଷୁଡ଼ି ଗଲା କି ମନ ତୋହରି। ଛୁଚା କଥାଟାକୁ କରୁଛ ଦେରିରେ, ଘୋଟି ଆସିଲାନି ନିଦ। ଇମା ଫଲି ଯିବା ଫଲ ହେବୁ କଲବଲ ଭାଉଜ, ଭାଉଜ। ତୋର ତ ରାଜବନରେ ମୁଁ ଥିନି ରେ ଭାଉଜ।